ଗୁଟେ ଧନ ହେବାକା ମିଲନ ରେ ନୂଆ ଜନ ସେ ପରି ଆଦର ବନ। ଆଜି ସୁଝିଛେ ମିଠା ଲଗନ, ଲଗନ, ଲଗନ। ଆଜି ସୁଝିଛେ ବିହାର ଲଗନ, ଲଗନ, ଲଗନ। ଆଜି ସୁଝିଛେ ବିହାର ଲଗନ ରେ ନୂଆ ଜନ। ଆରେ ସେ ପରି ଆଦର ପନ, ନୂଆ ଜନ ସେ ପରି ଆଦର ପନ। କାହୁଆ ଏବେ କୁଞ୍ଜ ବିହାରୀ ମା, ରେ। ତାକର ପାହାତୁରି କାମୁତରି ଗୋ, ମାମ ବିନତିଆ ହରେ। ତାକର ପାହାତୁରି ମୁଡ଼ା କହେଲେ ପଡ଼ି, ମୋର ମୁଡ଼ା କହେଲେ ପଡ଼ି, ମୋର ମୁଡ଼ା କହେଲେ ପଡ଼ି। ମୁଇଁ ତ ନାରୀ ଜନ୍ମ ଘାତି ପାରି ମା, ମାମ ବିନତିଆ ହରେ। କାହୁଆ ଏବେ କୁଞ୍ଜ ବିହାରୀ ମା, ମାମ ବିନତିଆ ହରେ। ନନିଲେ, ଆର୍ କିଏ ଉରାକେ ପାଟି ଖମ୍ବ ଗୋ? ଆର୍ କେ ଉତୁଲିଆ ଅଛି ଦମ୍ଭ ଗୋ, କେ ଉତୁଲିଆ ଅଛି ଦମ୍ଭ। ଆର୍ କିଏ ସେ କୁଞ୍ଜର ବେଗା ମା। ଏ କଥାଟା ଲାଗୁଛେ କଣା ମା, ଏ କଥାଟା ଲାଗୁଛେ କଣା। କେ ଖେଲେ ପାଟି ମୁଡ଼ାକେ ତା ପିଟି, ମୋର ମୁଡ଼ାକେ ତା ପିଟି, ମୋର ମୁଡ଼ାକେ ତା ପିଟି। ମାମୁଁ ଗୋ, ସେ ପାଟି ଚନଖା କିଏ କେ ଯେନ୍ ହେଇଥିଲେ ଗୋ ପିଲା, ସେ କଥା କହିଦେଲେ କିମ୍ବା ସେ ପାଟି ପିଟି ହେଲେ, ମୂର୍ଖ ବିପିନ ବଲେ ଜାତି ତରି ମା, ଭାବ ବିନତିଆ ହରି। କୁଞ୍ଜ ବିହାରୀ ମା, ଭାବ ବିନତିଆ ହରି। ନନି ଲୋ, ଇନେ କଥା ଅଛେ, କାଣା ଜାନିଛ? ଯଦି ଇଟା ସେ କୃଷ୍ଣଚନ୍ଦ୍ର ଭଗବାନ, ସେଇ ବଂଶୀଧାରୀ ମୁରଲୀଧାରୀ ପ୍ରଭୁ କୁଞ୍ଜ ବିହାରୀ, ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, କିମ୍ବା ଘର ଗୁଟେ ବନାଲେ ଯେନ୍ତା ଜାଗା ବାଛିକରି ବନାସନ୍, ନିହି ଖୋଲା ହେସି, ଇଟା ଯୁଡ଼ା ହେସି, ଆର୍ ବି ଛାତ ଲେବୁଲ ତଲା ଛାତ ଉପରେ ବି ଘର ବି ବନା ହେସି, ଆର୍ ବି କାଣା କାଣା କରା ହେସି। ନାଇଁ କାଁ, ଯାହାର ପଇସା ଅଛି। ହେଲେ ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ସେଟା କେନ୍ ଜାଗାରେ ବନା ହେଇଥିଲା, ସେ ଜାଗା ନାଁ କାଣା? ନା ଗୋ, ସେଟା ଲମ୍ବା କେତେ ଥିଲା, ତାର ଚଉଡ଼ା କେତେ ଥିଲା? ତାରପରେ ଇଆଡ଼େ ଆସ, ମୁଇଁ କହୁଛେଁ ଆସ। ସେନ ଝରି ଝମ୍ପା କିଏ କିଏ ହେଇଥିଲେ? ଉପରେ ଛାଉଣି କାଣା ହେଇଥିଲା? ସେନେ ପିଢା କେତେଟା ପଡିଥିଲା? ପାଉଁଚ କେତେଟା ପଡିଥିଲା? ସେନେ ବାଟ କେତେଟା ଥିଲା? କବାଟ କେତେଟା ଲାଗିଥିଲା? ତାରପରେ ଏ ନନି, ସେନେ ଯେନ୍ ଜୁଗୁଆଳି ଥିଲେ, ସେ ଜୁଗୁଆଳି କିଏ ହେଇଥିଲା? କେନ୍ ଚାବିରେ ଖୋଲୁଥିଲା? ରାସ୍ତା କେତେ ଥିଲା? ସେ ଇଟା କିଏ ହେଇଥିଲେ? ନି କେ ଖୋଲା ହେଇଥିଲା? କହ, ଇଟା ମାନେ ସବୁ ଦେଖମି ଗା। ସେନେ ଲାଟ୍ରିନ୍ ବାଥରୁମ୍ କେତେଟା ଥିଲା? ବେ, କହ, କେନ୍ତା କୁଷ୍ଟରେ ଯେ ଦେଖମି ଯେ, ନାହେଲେ ଖେଡ଼ି ମୂଷାକେ ପଚକ ରିଆ ଦେଇ, ଏଟା ବାଟ ପଳାବ। ମୁଇଁ ଆଏସି ପିଲା। କାଇଁ ଯିବୁ? ବନ୍ଧ ଆଡ଼େ ଟିକେ ଯାଏସି। ଆଏଁ? ବନ୍ଧ ଆଡ଼େ ଟିକେ ଯାଉଛେଁ। ହଁ, ସେ ଉପରେ ଯେନ୍ ଛୁଆଁ ହେଇଥିଲା, ସେଟା କାଣା ଛୁଆଁ ହେଇଥିଲା? ଆଜବେଷ୍ଟର ଛୁଆଁ ହେଇଥିଲା କି ଛାତ ପକା ହେଇଥିଲା, କହ? ଆର୍ କେତେ ଛୁଆଁ ହେଇଥିଲା? ଯେତେ କହଲ ନ ଏ ତ, ଇନୁ ଯଦି କହିତେ ଯିମି ବୋଇଲେ ସିଧା ଭବାନୀପାଟଣା ତକ୍ ପହଞ୍ଚି ଯିମି। କେନ୍ତା ହେବା, କହ? ତୁଇ କାହିଁ ଯାଉଛୁ? ଆଁ? ହାତୀ ଝାଡ଼ା ଲାଗଲାନ ପରେ। ହେ ପିଲା, କେନ୍ତା ହେବା? କାହିଁ ଯାଉଛୁ? ପତଲା ଝାଡ଼ା ଧରିଛେ ବାବା। ତୋତେ ଏନ୍ତା ଏତ୍କି ବି ନି ଲାଗଲା, ଏତେ ଲାଗିଗଲା। ହଁ। ଆ, ଇଆଡ଼ା। ପାରେ କେ ଯିମା। ହଏ, ହଏ। ତମର ରିକ୍ସା କେନ ଥିଲା ଗୋ? ପିଲା। ଶୁନ୍, ଯେନ୍ଟା ପଚରେଛନ୍, ଏ କଥା କହିଦେମା ଆର୍ ପାରେ କେ ଯିମା, ହେଲା? ହଁ, ସେ ନିହି କିଏ ହେଇଥିଲେ? ନିହି, ନିହି। ନିହି ତାର ବୁଆ ହେଇଥିଲା। କହେବ ସବୁ। ଇଟା କିଏ ହେଇଥିଲେ କହେବ? ଇଟା ଭୁଲାର ବୁଆ ହେଇଥିଲା। କେନ୍ ଚାବିଟା ଖୁଲିଥିଲା କହେବ? ହଁ। କେନ୍ ଜାଗାରେ ବନା ହେଇଥିଲା ସେ ରାଧା କୃଷ୍ଣଙ୍କର? ହେ, ଜାଗାର ନା ବୋଲ ଜଗା। ଇଜଗା ନି କିନି। ଏ ଶୁନ୍ ପିଲା, ଶୁନ୍ ତ, ଡରବୁନି ମୁଇଁ ଥିଲେ, ମାର୍ ପାସଲା ତୁଇ ଖାଇବୁ ହେଲା, ଡରବୁନି। ହଁ, ହଁ। କାଇଁ ସେ ପଲଉଛୁ? ବାବୁରେ, ତାହେଲେ କାନ ପାରିକି ଶୁନୁଥ ବଲ। କହ। ଆର୍ ଗୁଟେ ଗୁଟେ କରି ଲେଖୁଥ। ହଁ। ବାବୁରେ, ତାହେଲେ କହିଦେମା। ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ନେଇ ରତନ ଶୁଣ ସହସ୍ର ଦଳଗ କୁଞ୍ଜ ନିର୍ମାଣ। ଆଗ ଅନାମିକା ଭୂମି ଖଣ୍ଡିଏ ଥିଲା। ସେ ଭୂମି ନାଁ ନାଇଁ, ଅନାମିକା। ଅନାମିକା ଭୂମି ଖଣ୍ଡିଏ ଥିଲା। ଆଗ ପରମ ଈଶ୍ୱର ନିସଞ୍ଚରି ଲାଗ। କର୍ମ ନାମ ଇଟା ତହିଁ। ଆମର କର୍ମ ଇଟା ହେଇଥିଲେ ସେନେ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ସଜନୀ ରେ, ସଖୀରେ ଯତନେ ଲଗାନୁ ତାକୁ। ସେ କୁଞ୍ଜ କେତେ ଉଷାର ଥିଲା, କେତେ ଲମ୍ବା ଥିଲା ବୋଲଛନ୍। ବାବୁରେ, ଆଗ କୁଞ୍ଜସ୍ଥଳୀ 8 ଯୋଜନ ଉଷାର, ଉଚ୍ଚଟି 18 ଯୋଜନ ତାର। ଉଦୟ ଅସ୍ତ ତହିଁ ମେରୁ ତୁଳିଆ। ସତ୍ୟ ତ୍ରେତୟା ଉତ୍ତର ଫରୁଆ ଦ୍ୱାପର କଲିଟି ଜାଣ। ବାବୁରେ, ଆଗ ଦକ୍ଷିଣରେ ଖମ ଆଗ ପ୍ରାଣଧନ। ସଜନୀ ଯେ ମାଇ ଗୋ ପୋତା ହୋଇ ଅଛି ପୁଣ। ଆଗ ଛଡ଼ମୁଖୀ ବ୍ରହ୍ମା ଗୋ ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଉରା ପଡ଼ିଛି। ଦଶମୁଖୀ ବ୍ରହ୍ମା ହୋଇଛି ବାଟି। ଆଗ ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି ଯେ ଚାରି କବି ବଜ୍ର କଣ୍ଟା। ଆଗ ଚାରି ପଣ୍ଡିତ ଦିଗ ହୋଇ ପାଣି ପାଟି। ସଜନୀ ରେ, ସଜନୀ ରେ, ସଖୀରେ ଶୁଳ୍କ ଯେତେ ଝରି ଝମ୍ପା। ଆଗ ସହସ୍ରମୁଖୀ ବ୍ରହ୍ମା ଗୋ ଚୌକାରମ୍ଭ, 64 ରସି କୁଞ୍ଜର ଖମ୍ବ, ଚାରି ଧାମ ତହିଁ କୁଞ୍ଜର କାନ୍ଥ। ଆଗ ଚାରି ନାମ ସଦା ଦିଶେ ପ୍ରକଟ ପିଣ୍ଡା କୋଠା ମାନ ଶୁଣ। ଆଗ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି। ସଜନୀ ରେ, ଆର୍ ତୁଇ ପାବ ଛଟଇ ପୁଣ। ବାବୁରେ, ଆର୍ ଗୋଟେ କଥା। ଆଗ 33 କୋଟି ଦେବତା ଗୋ ରୁଆ ଅବତାର ଜପ ତପ ହୋଇଛନ୍ତି ଅନାବତା। ବେଦାନ୍ତି ହେ ପାଟ ପଡ଼ି ସୁଦ୍ଧା ଦ୍ୱାଦଶ କମ ପଟାଇଛି ଲତା ଯେ ଛଡ଼ ବ୍ରହ୍ମବାସୀ ତହିଁ। ଆଗ ଖଟିଛନ୍ତି ସେବା ଗୋ କେ ଉପମା ଦେବା। ସଜନୀ ଗୋ, ଏ ତୋର ସନ୍ଦେହ ଗଲା କି ନାଇଁ? ବାବୁରେ, ତାନ୍ କାନ ପାରିକରି ଶୁନୁଥ ବଲ। ଆଗ ଅନଳ କୁଞ୍ଜର ହୋଇ ପ୍ରହରୀ ଗୋ ଶବ୍ଦ ଭୟଟି ତହିଁ ଦୁଆରୀ। କହନ୍ତା ବହନ୍ତା ଯେ ଦ୍ୱାରପାଳ, ମହାନିତ୍ୟ କୁଞ୍ଜ ସହସ୍ର ଦଳ ଗୋ ବେଦ କଳ୍ପ ଆଭରଣୀ। ଆଗ ମେଦିନୀ ମାଳାକୁ ଗଛଣ ବିଡ଼ା କରି। ତମର କୁଞ୍ଜେ କାଣା ଛାଇଥିଲ ବୋଲଛେ। ମେଦିନୀ ମାଳା ଅର୍ଥ ଯେ କୁଶ। କୁଶ ଛାଇଥିନୁ। ଆଗ ମେଦିନୀ ମାଳାକୁ ଗଛଣ ବିଡ଼ା କରି। ସଜନୀ ରେ, ଆମେ କୁଞ୍ଜେ କରିଲୁ ଛାଉଣି। ବାବୁରେ, ସେ କୁଞ୍ଜରେ କେତେଟା ବାର ଥିଲା, କେତେଟା କବାଟ ଲାଗିଥିଲା, କେନ୍ ଚାବି ଖୁଲସି? ଆଗ 16 କଡ଼ାରେ ମନ୍ଦିରର ବାଟ, 16 ପ୍ରକାରେ ଲାଗିଛି ଗୋ ବାଟ। 16 ଅକ୍ଷର ଗଲି କିଲଣି, କିଲଣି ଖଞ୍ଜା ପଡ଼ିଛି ଯାଉଁଲି ଗୋ କୁଞ୍ଚି ବିରାଟି ପବନ। ସେନର କୁଞ୍ଜର କୁଞ୍ଚି ହଉଛେ ପବନ। ଆଗ କୁଞ୍ଚି ବିରାଟି ପବନ। ଆଗ ହରେ କୃଷ୍ଣ ନାମ ଗୋ ପଟା ଅଛି ଯୋଡ଼ି। ସଜନୀ ରେ, ଆର୍ ଚକି ହୋଇ ଭାଗବତ ନାମ। ଆଗ ମହାନିତ୍ୟ କୁଞ୍ଜ ଶାସ୍ତ୍ର ପାଖୁଡ଼ା ଜମ ହୋଇଅଛି ସେ କୁଞ୍ଜର ବେଢ଼ା। ଏହି କଥା ଯେବେ ବିଶ୍ୱାସ ନାହିଁ, ଆଗ ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା ବାସ୍ତରୀ ଭେଦିତ। ଆଗ ଭୀମ ଭୋଇ କୃତ ଗୋ ବଜରଙ୍ଗୀରେ ସୁତ। ଆଗ ଭୀମ ଭୋଇ କୃତ ଗୋ ବଜରଙ୍ଗୀରେ ସୁତ। ସଜନୀ ଗୋ, ମାଇ ଗୋ ବିପିନ କରେ କବିତ। ବାବୁରେ, ସଖା, ହେଲା ବଲେ କବାଟ ଖୋଲ, ଆର୍ ପିଲାକେ ନିଅ, ଏହେଦେ ଚଟନି ବାଗୁର ଚାଟ। ବାବୁରେ, ତାହେଲେ ଏଇ କଥାଟା କହିଦେଲେ, ଖୋଲିଦେମୁ କବାଟ ବୋଲିଥିଲେ, ତୋ ବାକ୍ୟ ତୁଇ ରକ୍ଷା କର, ଅସତ୍ୟ ନୁହଁ ସୌଦାଗର। ନାଇଁ ହେଇପାରେ ଗୋ। ହେ ଗୋପପୁର ଲୁକେ କାଁ ବୋଲବେ ମା ଗୋ? ତାର ମୁନସ ନାଇଁ ନ, କେନ୍ କେନ୍ ପିଲାମାନକୁ ଘରକେ ଢୁକଉଛେ ବୋଲବେ। ତମର ଦିହେ ଅଛେ କି ନାଇଁ ନ? ପହେଲା ଫାଷ୍ଟ ପଚରୁଛେ। ନାଇଁ ହେଇପାରେ, ଏ ଆରୁ ଏନ୍ତା କଥା ତୁଇ ଆର୍ ନାଇଁ କହନ। ଆର୍ ହଏ ଗୋ ବେଣୁପାଣି। ଏ ତୋର ଶେଷତା ମୁଇଁ ରସି ଗଲିନ। ଆର୍ ହଏ ଗୋ ପେଚକି ମୁହିଁ। ଏତି ଅଛଦା ବନ୍ଧା ରାତି ବୁଲୁଛୁ ମୋର ଖେଡୁ ମୂଷା। ମୋର ଭୁସ୍କି ମାଇ। ଆର୍ ତୋତେ କହି ନାଇଁ ଜାନି। ଆରେ ପାଗଳ ବୋଝା ହେଇ ତୋର ପଛ ପଡ଼ି ଗୋ ଆସିଛେ କନା କହ୍ନେଇ। ନନି ଲୋ, କେନ୍ତା ହାଇ ମରୁଛନ୍ ଦେଖ ତ ଯେ। ତମେ ନି ମରବାର। ହେନ୍ତା ଲାଗୁଥିବା। ନାଇଁ କାଁ, ଏ ଆରୁ ଏନ୍ତା କଥା ତୁଇ ନାଇଁ କହନ କହେ ଗୋ ବେଣୁପାଣି। ଏ ତୋର ଶେଷତା ମୁଇଁ ରସି ଗଲିନ, କହେ ଗୋ ରାଧା ମାଇ। ସଦା ବନ୍ଧା ରାତି ବୁଲୁଛୁ ପିଲା ତୋତେ କାଏ ଜାନି। ଏ ପାଗଳ ବୋଝା ହେଇ ତୋର ପଛ ପଡ଼ି ରେ ଆଇଛେ କଲା କହ୍ନେଇ। ଭାଗ ପିଲାରେ ତୁଇ ହେଉଛୁ ଅବଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଭାଗ ଭାଗ ପିଲାରେ ତୁଇ ହେଉଛୁ ଅବଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ମଦନ ମୋହନ ଆଗୋ ବାପ ଧନ ମୁଇଁ ତ ବଡ଼ ଘର ନନି। ତୋର ଶେଷତା ମୁଇଁ ରସି ଗଲିନ, କହେ ଗୋ ରାଧା ମାଇ। ଏତି ଏନ୍ତା କଥା ଆରୁ ନାଇଁ କହନ, ହଏ ଗୋ ବେଣୁପାଣି। ଆରେ ହଏ ଗୋ ରାଧା ମାଇ। ଆରେ ହଏ ଗୋ ବେଣୁପାଣି। ତମର ଜୀବନ ମନକେ ଡରୁଛନ୍ ଗୋ। ମୋର ଜୀବନ ମନକେ ଡରାଇଥିଲେ ରାତିରେ ଆଇଥିଲି କାଁ ଗୋ? ମୋ ପରଖାଳୁ ମୁଛା ଡାଙ୍ଗୁରା। ଭୁସ୍କି ପେର୍ରି। ଆର୍ ସାପର ଦୁଲି କେନ୍ତା ହାତ ଦଉଛୁ ଗା, ଜୀବନକେ ତ ଲୋଭ ନାଇଁ। ଆର୍ କୋଲା କଷିକେ ଗା, କାକର ବଲି କରି ଖାଉଛୁ ତ କଣ୍ଢେଇ। କାକେର ବଲି କଲା କଷି। କଲାକେ କାକେର ବଲି ଖାଉଛୁ। କଲା ଖାଇସୁଁ। ଆର୍ ରାମଜୋଡ଼ା ଫଲକେ ଅଙ୍ଗୁର ବଲି ଖାଉଛୁ। ଚମ୍ପା ଫଲ ତ ନାସ୍ତା କରସୁଁ ସକାଲୁ ନା ପିଲା। ଆରେ ପିଲା ଜୋଡ଼ା ପତର ଖାଲି ଖାଏସି। ବାବୁରେ, ସଖା, ଆରେ ସତ୍ୟ ତ୍ରେତୟା ଦ୍ୱାପର ଯେ କଲି ପାପ ଛେ ଆମର। କେତେ ଡେରି ଭୁଲି ହେଉଛୁ ଗୋ ପେର୍ରି, ଆଶା କରିଛେ ଗୋ ମୁଇଁ। ଆର୍ ସାପର ଦୁଲି କେନ୍ତା ହାତ ଦଉଛୁ ଗା, ଜୀବନକେ ତ ଲୋଭ ନାଇଁ। ଆର୍ କଲା କଷିକେ ଗା, କାକର ବଲି କରି, ଆର୍ ଖାଉଛୁ ନନ୍ଦ କଣ୍ଢେଇ। ଆର୍ ସତ୍ୟ ତ୍ରେତୟା ଦ୍ୱାପର ଯେ କଲି ପାପ ଛେ ଆମର। କେତେ ଡେରି ଭୁଲି ହେଉଛୁ ଗୋ ମାଇ, ଆଶା କରିଛେ ଗୋ ମୁଇଁ। ଭାଗ ପିଲାରେ ହେଉଛୁ ଗଲା, ଛୋଟ କାମ କରୁ କେତେ ବଡ଼ ଘର ପିଲା। ଭାଗ ଭାଗ ପିଲାରେ। ପିଲା ରେ, ସେ ହେଉଛ ଗଲା। କାମ କରୁ କେନ୍ତା ବଡ଼ ଘର ପିଲା। ମଦନ ମଙ୍ଗନ, ଆଗ ବାପ ଧନ ମୁଇଁ ତ ବଡ଼ ଘର ନନି। ଏ ମୁଇଁ ତ ବଡ଼ ଘର ନନି। ମା ପରେ ଡାଙ୍ଗୁଡ଼ା କେଡ଼େ ମିଶା। ବାବୁରେ, କେନ୍ତା ହଉଛନ୍ ତ? ନିଜର ଭଞ୍ଜା ବଛାକେ କେନ୍ତା ହେବା? ଗୋର ଘେସି ପରେ ନିଜର ଭଞ୍ଜା ବଛାକେ କେନ୍ତା କଲେ? ହେଲା? ବାବୁରେ, ଓ, ଏ ତୋର ଶେଷତା ମୁଇଁ ରସି ଗଲିନ, ମୁଇଁ ଗୋ ରାଧା ମାଇ। ଏନ୍ତା କଥା ତୁଇ ନାଇଁ କହନ, ମୁଇଁ ଗୋ ବେଣୁପାଣି। ତୋର ଶେଷତା ମୁଇଁ ରସି ଗଲିନ, ମୁଇଁ ଗୋ ରାଧା ମାଇ। ଛନ୍ଦା ବନ୍ଧା ରାତି ବୁଲୁଛି ପ୍ରିୟ କଣ। ଆରେ ହୋଏ ଗୋ ରାଧା ମାଇ। ନନିଲ, ଆର୍ କାଁ କର୍ମା, ଯେତେ ବୁଝାଲା ବି ନାଇଁ ବୋଇଲେ, ତମର ଦାଦା ଆସୁନ୍। ହେନ୍ତା କାଁ? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ବାଟ ଭାଙ୍ଗିନ ବସିଲେ ଶ୍ରୀକୃଷ୍ଣ। ଆହେ ରାଧିକା କୁଲେ ବସିଲେ। ମୁଇଁ ମୁଡ଼ିଆଟେ ମାରୁଛେଁ ଗୋ ପ୍ରଭୁ ଆର୍ ପରଭେ। ଭଲେ ଥା ଗୋ ପରଭା। ହଁ, ଛୁଆ ପିଲା ଗୁଟା ସାତେ ଆଠେ ହଉ। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ କାକ କୋକିଳ କୁମ୍ଭା କୁଆ ଯେ କୁଇଲି ରେ, କୁଆ ଯେ କୁଇଲି। କାକ କୋକିଳ କୁମ୍ଭା କୁଆ ଯେ କୋଇଲି, କୁଆ ଯେ କୋଇଲି। କାକ କୋକିଳ କୁମ୍ଭା କୁଆ ଯେ କୁଇଲି ରେ, କୁଆ ଯେ କୁଇଲି। କାକ କୋକିଳ କୁମ୍ଭା କୁଆ ଯେ କୋଇଲି, କୁଆ ଯେ କୋଇଲି। ରାବି ଦେଲେଣି ଘନ ଘନ ଏଥର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ହେ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେ ରେ ନନ୍ଦ କାହ୍ନା। ଏ ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେ ରେ ନନ୍ଦ କାହ୍ନା। ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେ ରେ ନନ୍ଦ କାହ୍ନା। ଏ ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେ ରେ ନନ୍ଦ କାହ୍ନା। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ଗୋ ମଲିନ ହେଲେଣି। ପୂର୍ବ ଦିଗେ ଉଦେ ସେ ଦିବାକରରେ ମୋର ଦାମୋଦର। ହେ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ହେ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ହେ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଉଠ ବାବା ପରନ, ଉଠ ମୋର ଗେହ୍ଲା, ଓ ନୀଲମଣି ରେ ସକାଳ ପାଇଲା। ଉଠ ବାପା ଧନ, ଉଠ ମୋର ରାଜା ଗୋ, ଓ ନୀଲମଣି ରେ ସକାଳ ପାଇଲା। ଉଠ ବାପା ଧନ, ଉଠ ମୋର ଗେହ୍ଲା, ଓ ନୀଲମଣି ରେ ସକାଳ ପାଇଲା। ଉଠ ବାପ ଧନ, ଉଠ ମୋର ଗେହ୍ଲା ଗୋ, ଓ ନୀଲମଣି ରେ ସକାଳ ପାଇଲା। ସୁଦାମା ସୁବଳ ତତେ ଡାକି ଡାକି ରେ, ତତେ ଡାକି ଡାକି। ମଧୁ ଯେ ମଙ୍ଗଳ ତତେ ଡାକି ଡାକି ରେ, ତତେ ଡାକି ଡାକି। ସୁଦାମା ସୁବଳ ତତେ ଡାକି ଡାକି ରେ, ତତେ ଡାକି ଡାକି। ମଧୁ ଯେ ମଙ୍ଗଳ ତତେ ଡାକି ଡାକି ରେ, ତତେ ଡାକି ଡାକି। ରାଗେ ଜରୟର ନନ୍ଦର କୁମର, ଉଡ଼ି ଯା ରେ। ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର। କାନୁକେ କହେବୁ ମୋର ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାନୁକେ କହେବୁ ମୋର ଶ୍ୟାମକେ କହେବୁ, ମୋର ଶ୍ୟାମକେ କହେବୁ। କାନୁକେ କହେବୁ ମୋର ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାନୁକେ କହେବୁ ମୋର ଶ୍ୟାମକେ କହେବୁ, ମୋର ଶ୍ୟାମକେ କହେବୁ। ଯାଇ ଖବର। ଉଡ଼ି ଯା ରେ। ଏ ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର। ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ବୋଲେ ବନବାସୀ କି ଜୟ। ଆଉ ଏକେବାରେ। ହରି ବୋଲ। ବାରିରେ ଚଉରା ଫୁଲର ମଡୁଆରେ ଏ ଧନ ବଜା ବାଜୁଛେ ଘୁମୁରି। ବାରିରେ ଚଉରା ଫୁଲର ମଡୁଆରେ, ବାରିରେ ଚଉରା ଫୁଲର ମଡୁଆରେ ଏ ଧନ ବଜା ବାଜୁଛେ ଘୁମୁରି। ଆସ ବୁହେନ ମାନେ, ଭାଇ ମାନେ ଯେତିକି ଅଛନ୍, ନାଚବ, ଆସ ଟିକେ ଏନ୍ଜୟ କରବ। ଆମେ ରାଧା କୃଷ୍ଣ କନିଆ ବରଗାଁ, ହାୟ ରେ ବେଦି ସାଲେ ଜୁରା ଜୁରି। ସତେ। ଇ ଡାଲର ସୁଆରେ, ସେ ଡାଲର ଶାରୀ ରେ, ସେ ଡାଲର ଶାରୀ। ଇ ଡାଲର ସୁଆରେ, ସେ ଡାଲର ଶାରୀ ରେ, ସେ ଡାଲର ଶାରୀ। ଏ ଗୁଟେ ଠାନେ ହେବା କା ମିଲନ ରେ ନୂଆ ଜନ ସିଂପରିଆ ଦରପଣ। ଆଜି ସୁଝୁଛେ ବିହା ଲଗନ, ଲଗନ, ଲଗନ। ଆଜି ସୁଝୁଛେ ବିହାର ଲଗନ, ଲଗନ, ଲଗନ। ଆଜି ସୁଝୁଛେ ବିହାର ଲଗନ ରେ ନୂଆ ଜନ। ଆରେ ସିଂପରିଆ ଦରପଣ, ମୋର ନୂଆ ଜନ ସିଂପରିଆ ଦରପଣ, ମୋର ନୂଆ ଜନ ସିଂପରିଆ ଦରପଣ। ବାରିରେ ଚଉରା ଫୁଲର ମଡୁଆରେ ବଜା ବାଜୁଛେ ଘୁମୁରି। ବେଦି ସାଲେ ଜୁରା ଜୁରି। ବରଗା ବେଦି ସାଲେ ଜୁରା ଜୁରି। ଇ ଡାଲର ସୁଆରେ ସେ ଡାଲର ଶାରୀ, ଇ ଡାଲର ସୁଆରେ ସେ ଡାଲର ଶାରୀ ରେ, ସେ ଡାଲର ଶାରୀ। ଏ ଗୁଟେ ଡାଲ ହେବା କା ମିଲନ, ଏ ଗୁଟେ ଡାଲ ହେବା କା ମିଲନ ରେ, ନୂଆ ଜନ ସିଂପରିଆ ଦରପଣ। ଆଜି ଜୁଟିଛେ ବିହାର ଲଗନ, ଆଜି ଜୁଟିଛେ ବିହାର ଲଗନ ରେ, ଆଜି ନୂଆ ଜନ ସିଂପରିଆ ଦରପଣ। ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ଛୁଇଁ ପାରେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲେ। ନାଇଁ ଛୁଇଁ ପାରେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। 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 ତନବୀ ଆର୍ ସେ କବି ଆମର ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କୋଟି ପରମାଦି ଧନ ଧନ ଦେବାନ।